ଓ, ଏଇଟା କ୍ୟାଣ୍ଡେଲ୍ ଲାଇଟ୍ ବି ଆଗେ ଲାଇଟ୍। ସବୁ ଲିଭି ଲାଇଟ୍। Happy birthday, dear Rihanna. Happy birthday to you. Happy birthday. ସବେ କର। ନେନେ। କାଣା ହେଲା? ହ୍ୟାଲୋ, କାନ୍ଦୁଛୁ? ହାଇ ମାନସୀ ବା। ହ୍ୟାଲୋ ଛୁଆମାନେ, ମୁଇଁ ମା ସ୍ୱାଗତ କରୁଛେଁ ଆମର୍ ମା ପୁଅର୍ ଦୁନିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ସେୟାର କରିଦିଅ, କମେଣ୍ଟ ସେକ୍ସନରେ କମେଣ୍ଟ କରି କରି ବି ବତ। ଆମର୍ ଚ୍ୟାନେଲ୍‌କେ ଟିକେ ଭିଜିଟ୍ କରି ଦେଖ, ସବୁ ଭିଡ଼ିଓ କେନ୍ତା ହଉଛେ ଯେ। ଆଜି ଦେଖମା ମୋର୍ ମାର୍ କେକ୍ କଟାନୁ ଆରମ୍ଭ କରିକରି, କାକଣା ଖାନା ପିନାରେ ବନିଥିଲା ଯେ। ଇଟା ରିହୁକେ ମୁଇଁ ପାଇକରିଛେଁ, ଦେଖୁନ୍। ଇଟା ମଞ୍ଚୁରନ୍ ଆଉ ଚାଉମିନ୍ ଗୁଟେ ଜାଗାନୁ ବନା ହଉଥିଲା। ଦେଖୁନ୍, ଝନେ ବନଉଥିଲେ, ଗୁଟେ ଜାଗାନୁ ବନା ହଉଥିଲା। ଏଟା ଗୁପଚୁପ୍ ଷ୍ଟଲ୍ ଲାଗିଥିଲା। ମୋର୍ ବହେନ୍ ଏଟା ଗୁପଚୁପ୍ ଖାଉଥିଲା। ଏଦେ ଦେଖୁନ୍, ଆଉ ଗୁଟେ ବହେନ୍ ମଞ୍ଚୁରନ୍ ଖାଉଥିଲା, ତାହାକେ ମଞ୍ଚୁରନ୍ ବହୁତ ପସନ୍ଦ। ସେ ମୁଇଁ ୟୁଟ୍ୟୁବ୍ କରୁଛେଁ ବୋଲି ନାଇଁ ଜାନିଥେଇ, ଜାନଲା ଯେ ବହୁତ ଖୁସ୍ ହଉଥିଲା। ଆମକୁ ସପୋର୍ଟ କରୁନ୍ ଟିକେ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଏଦେ ଦେଖୁନ୍, ମୋର୍ ମା, ଯାର୍ ବାର୍ଥଡେ, ସେ ଖାଲି ସେ କେକ୍‌ରେ ଯେନ୍ ଚେରି ଥିଲା, ସେଟା ଗୁଟେ ଗୁଟେ ଖାଉଥିଲା। ମୋର୍ ନାନୀ ତାହାକେ ଗେଲ କରମି ବୋଲୁଥିଲା, ଏ ଗେଲ ବି ନାଇଁ ହଉଥେଇ ପଲଉଥିଲା। ଏଦେ ଦେଖୁନ୍, ସାଧା ଭାତ ହେଇଥିଲା, ଡାଲି ହେଇଥିଲା, ବାଇନେପୁରର ଖଟା ହେଇଥିଲା, ବହୁତ ବେଷ୍ଟ ବନିଥିଲା ଖଟା ସବୁଥିରୁ। ଏଟା ମିକ୍ସ ସବଜି ବନିଥିଲା। ଆଉ ଏଟା ଛତି ବନିଥିଲା, କଲା ମିଠା ବନିଥିଲା, ମସଲା ପୁରୀ ବନିଥିଲା, ଚିପ୍ସ ବନିଥିଲା, ପାପଡ଼, ମଟନ୍ ବନିଥିଲା, ଆଉ ଚିଲି ଚିକେନ୍ ବି ବନିଥିଲା, ଆଇସ୍କ୍ରିମ୍ ବି ବନିଥିଲା। କେତେଟା ଫଟୋ ଦେଇ ଦେଉଛେଁ ଦେଖୁନ୍, ମୋର୍ ମା'ର, ଆମର୍ ଫ୍ୟାମିଲିର। ଦେଖୁନ୍, ଇ ଭିଡ଼ିଓକେ ଏତ୍କି ନ ରଖୁଁ। ବାଏ। ଏଟା ମୋର୍ ବାପା ସାଙ୍ଗେ ଆମେ ସମସ୍ତେ ଅଉଁ, ମୋର୍ ନାନୀ, ମୋର୍ ଭାଇବ ଆଉ ମୁଇଁ। ଏଟା ଆମେ ଭାଇ ଭଉଣୀ ଅଉଁ। ଏଟା ମୋର୍ ଭାଇବ ସାଙ୍ଗେ ନାନୀ ଆଉ ମୁଇଁ। ଏଟା ମୋର୍ ସାଙ୍ଗ ସାଙ୍ଗେ ମୋର୍ ମା ଆଉ ମୁଇଁ।